ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ହଉଛେଁ ଆପଣମାନଙ୍କର ଶୋଭାକର ସାହୁ। ମୁଇଁ ଗୁଟେ ଜିନିଷଟେ ଦେଖିନି କି ଯେନ୍ ଛୁଆମାନେ +2 ପାସ୍ କରିଛନ୍, ହେଲା, ଆର୍ଟ୍ସ, କମର୍ସ, ସାଇନ୍ସ, ଭୋକେସନାଲ୍ ଯାହା ବି ପାସ୍ କରିଛନ୍, ଆର୍ ଆଗକେ ସେମାନେ +3 ପଢ଼ବାର୍ କାଜେ ଚାହୁଁଛନ୍, ତ କ୍ୟାବ୍ ଫର୍ମ ଫିଲ୍ କରିଦେଲେ ସଭେ। ଏଭେକା ଯେତେବେଲେ କଲେଜ ନେ ତାକରଟା ଆସିଛେ, ତ ବହୁତଟେ ଛୁଆ ପାଖେ କଲେଜ ନେ କାଣା ହଉଛେ, ପେମେଣ୍ଟ ଦେବାରଟା ପଇସା କଟି ଯାଇଛେ, ଥରେ ଥରେ ଡବଲ୍ ପେମେଣ୍ଟ କରୁଛନ୍, କିମ୍ବା କେନ୍ ପିଲାମାନଙ୍କର ପାଖେ ପଇସା ପ୍ରୋବ୍ଲେମ୍ ହଉଛେ। ତ ମୁଇଁ ବି ହେନ୍ତା ଲାଇଫ୍ ନେ ବିତେଛେଁ ପିଲେ କି ମୋର୍ ପାଖେ ବି କଲେଜ ନେ ଆଡ଼ମିସନ୍ କରବା କାଜେ ପଇସା ନାଇଁ ଥି, ବହୁତ ମେହନତ ସେ ମୁଇଁ ପଇସା ଦେଇଥିନି। ତ ସ୍ପେସିଆଲି ମଡେଲ୍ କଲେଜର ଛୁଆମାନେ, ଯେନ୍ ଛୁଆ ପାଖେ ପଇସା ପ୍ରୋବ୍ଲେମ୍ ହଉଛେ କଲେଜ ନେ ଆଡ଼ମିସନ୍ କରବା କାଜେ, ତ କାଇଣ୍ଡଲି ଆମକେ କଣ୍ଟାକ୍ଟ କର। ତମର ପାଖେ ଯାହା ପଇସା ହଉଛେ କିଛି ଆରେଞ୍ଜ କର, ଆଉ ଯାହା ହଉଛେ ଆମକେ କଣ୍ଟାକ୍ଟ କର, ହେଲା। ତ ତମେ ସେଟା ତମର ସୁବିଧା ଅନୁସାରେ ଫ୍ୟୁଚର୍ ନେ ରିଟର୍ନ କରିନେବ, ଯାଦ୍ୱାରା ସେଟା ଆର୍ କାର୍ ହେଲ୍ପ ନେ ଲାଗି ପାରବା। ମୋର୍ ଏତ୍କି ଏକା କେପାସିଟି ହେ ପିଲେ କି ମଡେଲ୍ କଲେଜର ଫିସ୍ କମ୍ ଅଛେ, ଆଉ ସେଥିର୍ ଲାଗି ବୋଲି ମୁଇଁ ମଡେଲ୍ କଲେଜକେ କୋଅପରେଟ୍ କରି ପାରଛେଁ। ଆର୍ ମୁଇଁ ନିଜେ ଖଡ଼ିଆର କଲେଜରେ ପଢ଼ିଛେଁ, ମକେ ବି ବାଧି ଯାଉଛେ କି ଖଡ଼ିଆର କଲେଜର ଛୁଆକେ ମୁଇଁ କୋଅପରେଟ୍ ନାଇଁ କରି ପାରବାର୍ କହିକରି। ଏଜୁକେସନ୍ ଏକା, ଶିକ୍ଷା ଏକା ଗୁଟେ ଏନ୍ତା ରାସ୍ତା ହେ, ଯେ କାଣା କରସି, ଧନୀ ଆଉ ଗରିବର ଲେଭେଲକେ ଗୁଟେ ସମାନକେ ଆନସି। ଗୁଟେ ଗରିବ ପିଲା ପଢ଼ିକରି ଏଜୁକେସନ୍ ବଲେ ଏକା ଗୁଟେ ଧନୀର ସମାନ ହେଇଯାସି, ତାର୍ନୁ ବି ଉପର ହେଇଯାସି। ତ ଯେତେବେଲେ ଛୁଆ କଲେଜ ନେ ପାଠ ନି ପଢ଼ବା, ତ କେତେବେଲେ ଇ ଦୁନିଆ ନେ, ଆମର୍ ଇ ଏରିଆ ନେ କେନ୍ତା ଧନୀ ଗରିବର ଲେଭେଲ ସମାନ ହେବା? ତ ସେଥିର୍ ଲାଗି ଆମେ ଟ୍ରାଏ କରଛୁଁ କି ସବୁ ଛୁଆ ପାଠ ପଢ଼ ପିଲେ। ତ ଆମେ ପିଲେ କ୍ୟାବ୍ ଫର୍ମ ଭରବାରଟା +2ରଟା 293, ପିଜିରଟା 39, ଆଉ +3ରଟା 170 ପ୍ଲସ୍, ହେନ୍ତା ହେଇକରି 500 ପ୍ଲସ୍ ଛୁଆରଟା କ୍ୟାବ୍ ଫର୍ମ ଆମେ 30 ରୁପିସ୍ ନେ ଫିଲ୍ କରିଦେଇଛୁଁ, ଯେନ୍ଟାକି ମାର୍କେଟ ନେ ଲୋକ୍ 150, 200, 100 ନେଇ ଯାଉଛନ୍। ତାପରେ ଆସଲା ପ୍ରେରଣା। ପ୍ରେରଣାରଟା ଆମେ ବି ଅନଲାଇନ୍ କରମୁ ସ୍କଲାରସିପ୍, ଯେନ୍ଟା 3 ଟଙ୍କାନୁ ନେଇକରି 50 ଟଙ୍କା ଭିତରେ ପ୍ରାଇସ୍ ରଖମୁ ବୋଲି ଭାବିଛୁଁ। କାଇଣ୍ଡଲି ଆମକେ ମନକେ ନିଜର ନିଜର ସଜେସନ୍ ଦିଅ। ମୋର୍ ନମ୍ବର ହେଲା 9658384143, ଶୋଭାକର ସାହୁ, ଶ୍ରୀଟ୍ କମ୍ପ୍ୟୁଟର। ଆଉ ଏଜ୍ ଆମର ହେଲା ବୋଲି ଆମେ ଗୁଟେ ଲୋକକେ, ଦୁଇ ଲୋକକେ, ତିନ୍ ଲୋକକେ, ଯେତେ ଲୋକକେ ବି ଆମେ ହେଲ୍ପ କରୁଛୁଁ, ହେଲା, ତ ତମେ ବି ଫ୍ୟୁଚର୍ ନେ ପାରଲ ବୋଲେ ଆର୍ ଗୁଟେ ଦୁଇଟା ଲୋକକେ ଫ୍ୟୁଚର୍ ନେ ହେଲ୍ପ କରିଦେବ। ଇଟା ଦ୍ୱାରା କାଣା ହେବା, ମୁଇଁ ଗୁଟେକେ ହେଲ୍ପ କନି, ସେ ପାଞ୍ଚଟା ହେଲ୍ପ କଲେ, ସେନୁ ଫେର୍ ଏନ୍ତା ଏନ୍ତା ହେଲ୍ପ ହେଇକରି ଚାରିଆଡ଼େ ଆମ ନୂଆପଡ଼ା ଡିଷ୍ଟ୍ରିକ୍ଟ ନେ, ଖାସ୍ କରି ଏଜୁକେସନ୍ ସେକ୍ଟର ନେ ଆମ ନୂଆପଡ଼ା ଓଡ଼ିଶାର ଫେର୍ ସେ ଟପ୍ ହେଇଯିବା। ଆରୁ ଆମ ନୂଆପଡ଼ାକେ ଓଡ଼ିଶାର ସବକର୍ନୁ ବ୍ୟାକୱାର୍ଡ଼ ଜିଲ୍ଲା କହସନ୍, ତ ସେ ଟ୍ୟାଗ୍ ଉଠି ଯାଇକରି ନୂଆପଡ଼ା ଡିଷ୍ଟ୍ରିକ୍ଟ ଓଡ଼ିଶାର ସବକର୍ନୁ ଡେଭଲପ୍ ଡିଷ୍ଟ୍ରିକ୍ଟ ରୂପେ ଜଣାଯିବା। ଇଟା ଗୁଟେ ଦୁଇ ଲୋକ୍ ଏତ୍କି କଲେ ନାଇଁ କାମ ଦିଏ, ଇଟା ସବେ ମିଶିକରି କର୍ମା, ତାହେଲେ ସେଇ ସବୁ ଛୁଆ ଉପକୃତ ହେଇପାରବେ। ବହୁତ ବହୁତ ଧନ୍ୟବାଦ। ଶ୍ରୀଟ୍ କମ୍ପ୍ୟୁଟର ସଦାବେଲେ ଛୁଆମାନଙ୍କର ସାଙ୍ଗେ ଥିଲା, ଆଉ ଫ୍ୟୁଚର୍ ନେ ବି ଥିବା। ଜୟ ଶ୍ରୀରାମ।